Hello friends, good morning, welcome to my channel. ଆଉ ଇଟା ବହୁତ ଦିନ ପରେ ଆଜକା ଭିଡିଓ ଛାଡୁଛେଁ, କାଁ କରି ବେଲେ ଆଉ ଟାଇମ୍ ନାଇଁ ହେବାର୍ ଭିଡିଓ ବନାବାର୍ କେ। ଆଉ ଭାବୁଛେଁ ୟୁଟ୍ୟୁବ୍ ଭିଡିଓ ହିଁ ଆଉ ନାଇଁ କରେନ। ଆଉ ଯଦି ହେଲେ ଏନ୍ତା ମଝି ମଝି ଗୁଟେ ଗୁଟେ କେଭେ କେନ୍ତା ଛାଡ଼ମି। ଆଉ କାମ୍ ବହୁତ ହେଇଯାଉଛେ ଆଉ ଟାଇମ୍ ବି ନାଇଁ ହେବାର୍, ଟାଇମ୍ କମ୍ ହଉଛେ। ଆଉ ହର୍ବର୍ ତର୍ବର୍ ରନ୍ଧା ବଢ଼ା କରସି ବେଲେ ହେତ୍କି ବେଲକେ ଭିଡିଓ ବନାବ, କେନୁ କ୍ୟାମେରା ହେଟା ଥୁଇବ, କାଣା କରବ ବେଲେ ଟାଇମ୍ ବହୁତ ଲସ୍ ହେଇଯାଉଛେ। ଏନ୍ତା ସୁବିଧା ବି ତ ନାଇଁନ ଆମର୍ ଘରେ, ସଭେ ଜାନିଛନ୍। ତ ଇଟା ନାସ୍ତାନୁ ବନଉଛେଁ, ଟିଫିନ୍ ନେବେ ଯେ ବିରି ବରା ଆଉ ଚଟନି କରମି। ହେଟା ପିଠଉ ଥିଲା ବେଲେ ସବୁଦିନ ଇଟଲି କେତେ କରମି, ସବୁଦିନ ଇଟଲି ଖାଇକି ବୋର୍ ଲାଗଲାନ ବେଲା ବେଲେ ଆଜକା ହେଟା ବିରି ବରା କରିଦଉଛେଁ। ଆଉ 8:30କେ ଖାଇ ବସୁଛନ୍ ବେଲେ ବହୁତ କାମ୍ କରବାର୍ କେ ପଡୁଛେ। 5:30କେ ମୁଇଁ ଫେର୍ କମ୍ପ୍ୟୁଟର ଯାଏସିଁ, 7:30କେ ଆଏସିଁ, ଆଉ ଫେର୍ 8:30କେ ଖାଇ ବସବେ ବେଲେ ହେତ୍କି ଭିତରେ ଭାବୁନ୍ ଘରର୍ ସବୁ କାମ୍, ଫେର୍ ରନ୍ଧା ବଢ଼ା କରବାର୍ କେ ପଡ୍ସି ବେଲେ ଭିଡିଓ କେତେବେଲେ ବନାବ? ଆଉ ରାତିର୍ ବେଲେ ତ ସତ୍ ବେଶୀ ହେତ୍କି କରା ନାଇଁ ଲାଗେ। ଆଉ ଇ କାମ୍ ମାନେ ହିଁ ତ କରୁଛେଁ ବେଲେ ଅଲଗା ଜିନିଷ୍ ଆଉ କାଣା ସେୟାର କରମି? ସେଇ ଜିନିଷ୍କେ। କେନ୍ ବାହାରକେ ତ ପଢ଼ା ଦିନ ତ ଆମେ ବିଲକୁଲ୍ ନାଇଁ ଯାଉଁ, ଛୁଟି ହେଲେ ଯାକ ଯେନ୍କେ ଗଲେ ଯାଏସୁଁ। ଆଉ ଇଟା ତ ବର୍ଷା ମାସ୍ ଏଥର ହେବା ବେଲେ ବର୍ଷା ଲାଗି ତ ଆଉ କାହିଁ ଯାଇ ନାଇଁ ହୁଏ ବି ନି। ଆଉ ରବିବାର୍ ଦିନ ଦିନେ ଛୁଟି ପଡ଼୍ସି ବେଲେ କେନ୍କେ ଯିବ ଲମ୍ବା ଛୁଟି ନାଇଁ ହେଲେ। ବାହାନା ମିଟିଂ ଗଲା ପଳେଇଛି, ପିଟିଲ। ଏଥର ପିଟିଛନ୍ ବଲବା। ସରିଗଲା ପାଠ ପଢ଼ା। ତ ମୋର୍ ତରକାରୀ ହେଟା ମସଲା କଷୁଛେଁ। ଆଉ ଦୁକାନେ ସେମାନେ ଦୁଇ ବାପ ପଢୁଛନ୍ ବେଲେ ତାକର୍ ସାଙ୍ଗେ ହେଟା ମଝି ମଝି କଥା ହଉଛେଁ। ଘେ ଘେ ନେ ପଟନ୍ ପଢୁଥିବେ ବେଲେ ଦୁହି ବାପ ମାଡ଼ ହଉଥିସନ୍, ରଡୁଥିସିନ ମୁଇଁ ବି ହେଥିର୍ ଲାଗି। ତ ହେଟା ହେଥିର୍ ଲାଗି ଦୁକାନ୍ ଆଡ଼କେ ଘେ ଘେ ଦେଖୁଛେଁ। ଟିକେ ଟିକେ କଥାଥି ଦୁହିଟା ଗାଲି ହେବେ। ପାଠ୍ ପଢ଼ା ବେଲକେ ହେନ୍ତା ହଉଥିସନ୍। ବର୍ଷା ତ ହେତ୍କି ବେଶୀ ନୁହେଁ ହୁଏ ଯେ, କମ୍ କମ୍ ବର୍ଷା ହଉଛେ। ବେଲେ ଗରମ୍ ଟିକେ କମଲାନ। ଛୁଆ କେନ୍ ଅଭ୍ୟାସ କରୁଛି ଯେ ଥୁକୁଛେ ଖାଲି ଦିହେଁ। ହେତି ନା ପିଟବେ ତତେ। କେନି ହେଲା ହେନ୍ତା ପଢ଼ବେ, ପଢ଼ନି ଦିହେଁ ପିଟବା। ହେଡ଼କି ହେଲୁ ନା ଥୁକବୁ ହେଲେ ଦିହେଁ ମୁହେଁ। ହେଁ? ତ ଇ କାରଣ ଲାଗି ଭିଡିଓ ନାଇଁ ବନେଇ ପାରବାର୍। ମୋର୍ ଦିହି ଟିକେ ବି ଭଲ୍ ନାଇଁ ରହେବାର୍। ବେଲେ ମୁଡ଼୍ କେନ୍ ରହୁଛେ, ମଝି ମଝି ବିଗଡ଼ି ଯାଉଛେ ବେଲେ ହେଥିର୍ ଲାଗି ବି ନାଇଁ ବନେଇ ପାରବାର୍ ନ ଭିଡିଓ। ଆଉ ହେବା ବେଲେ ଏନ୍ତା ମଝି ମଝି ଗୁଟେ ଗୁଟେ ଛାଡ଼ମି, ଆଉ ହେନ୍ତା ସର୍ଟ ଗୁଟେ ଗୁଟେ ଛାଡୁଥିମି ଖାଲି। ତ ମୋର୍ ଇଟା ତରକାରୀ ଆଲୁ ପୁଟଲ୍ ଚନା ହେଇଗଲାନ। ତ ଇଟା ଥିଲା କାରଣ। ଆଉ ଇଟା ଥିଲା ଆଜିର ଭିଡିଓ। ଭିଡିଓ କେନ୍ତା ଲାଗଲା ଯେ ବତାବେ, ଭଲ୍ ଲାଗିଥିଲେ ଲାଇକ୍ଟେ କରବେ। ଆଉ ଭିଡିଓ ଯେନ୍ମାନେ ବି ଦେଖୁଛନ୍, ଯାହାକେ ମୋର୍ ଭିଡିଓ ଦେଖବାର୍ କେ ଇଣ୍ଟରେଷ୍ଟ ଲାଗ୍ସି, କମେଣ୍ଟ କରବେ। ଆଉ ଦେଖବାର୍ କେତେ ଜଣଙ୍କର ଇଚ୍ଛା ଅଛେ ଦେଖମି, ଯଦି କମେଣ୍ଟ କରବେ ବେଲେ ସେ ଅନୁସାରେ ଫେର୍ ଭିଡିଓ ଛାଡ଼ମି। ଆଉ ଦେଖବାର୍ ଯଦି କାହାରି ଇଣ୍ଟରେଷ୍ଟ ନାଇନ ବେଲେ ଭିଡିଓ ଛାଡ଼ଲେ କି ନାଇଁ ଛାଡ଼ଲେ କେଁ ଫରକ୍ ପଡ଼ବା କାହାକେ? ଆଉ ଯେନ୍ମାନେ ବି ଦେଖୁଛନ୍ ତ ସିଓର କମେଣ୍ଟ କରବେ। ତ ଆଉ କାଣା କହେମି, ଆଉ ଜଲ୍ଦି ଜଲ୍ଦି ରାନ୍ଧି ନେସି। ତରକାରୀ ତ ଏଟା ହେଇଗଲାନ, ଆଉ ସେନ୍ତା ଲାଲ୍ ଚନା ଭାଜ୍ମି। ଏଟା ଭାଜ୍ମି ବେଲେ ଆଜ୍ଞା ନିଜେ ଭାଜ୍ମି ବୋଲଛନ୍, ମୋର୍ଟାକେ ପସନ୍ଦ ନାଇଁ କରନ୍ ସେ। ତାପରେ ସେଟା ଟିଫିନ୍ ନେବେ କି ଆସ୍ଲେ ଖାଏବେ ଯେ ସିଝେଇକି ରଖିନେଇଛେଁ। ତାପରେ ମିର୍ଚା ମୁର୍ଚି ଟିକେ ବେଶୀ ଦେସନ୍, ମୁଇଁ ଟିକେ କମ୍ ଲଗାସି। ବୋଇଲେ ସିଝେଇ ଯୁଝା କରି ଥୁଇ ନେଇଛେଁ, ସବୁ ସାରଲେ ତାର୍ ପରେ ତାମାନେ କରି ହେବେ। ମୋର୍ ଭାତ୍ ହେଇସାରଲାନ, ନାସ୍ତା ଟିଫିନ୍ ବି ତ ନେବାର୍ ଲାଗି ବନେଇ ସାରଲିନ। ଶାଗ୍ ହେଲାନ, ଦାଏଲ୍ ହେଲାନ, ତରକାରୀ ହେଲାନ, ହେ ଚନା ଭାଜି ନେଲେ ଖାଲି ହେଲା। ଆଉ ଇଟା ରାନ୍ଧି ରାନ୍ଧି ଦେଖ ଖାଇ ନଉଛେଁ, ଭୋକ୍ କଲା ଯେ। ତ ଇଟା ଟିଫିନ୍ ଦୁହି ଲୋକର୍ ଲାଗି ଭରି ନେସି, ଇଟା ବାବୁର୍ ଲାଗି, ଇଟା ତାର୍ ବାପାର୍ ଲାଗି ଭରିଛେଁ। ସେ ନେବେ ତ ନେବେ, ନାଇଁ ନେଲେ ହେତି ଥିବା, ଆସ୍ଲେ ଖାଏବେ। ଆଉ ଚଟନି ନୁହେଁ ବରା ତେଲ୍, ଆଲୁ ତରକାରୀ ଥି ନେବା କି ଚଟନି ଥି ନେବା ଯେ, ଇଟା ପୁଟଲ୍ ତରକାରୀ ଫୁଟୁଛେ, ଆଉ ଇଟା ଲାଲ୍ ଚନା ଦେଖ ଭାଜି କରି ଥୁଇଛେଁ। ତ ଏତ୍କି ନୁ ଶେଷ କରୁଛେଁ। ମୁଇଁ ପଚରଉଛେଁ, ତାର୍ ମନ୍ ଦେଖ ପାଠ୍ ପଢ଼ା କାଣା କରୁଛେ ଯେ, କାଗଜ ପତର୍ ଚିରି ନେଇ କରି ଏନ୍ତା ପାଠ୍ ପଢ଼ସି। ଗଧ। ତାକେ ପଚରଉଥିବୁ ଖାଲି, ଆଉ ତାପରେ ଖେଲୁଥିବା। ଆଉ ଏଟା କହୁଛେଁ ଯେ ପିଟୁଛେ ବି। ଆମ ରାଜ୍ୟର ବର୍ତ୍ତମାନ ମୁଖ୍ୟମନ୍ତ୍ରୀଙ୍କ ନାମ କଣ? ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ତୋଲୁ। ଗଣଶିକ୍ଷା ମନ୍ତ୍ରୀ? କେ ମନ୍ତ୍ରୀ? ଗଣଶିକ୍ଷା ମନ୍ତ୍ରୀ। ଆମକୁ ଚାର୍ କ୍ଲାସ୍ ଆମର୍ ସ୍କୁଲ ନୁ ନା ପଢ଼େଇ, ପାଞ୍ଚ କ୍ଲାସ୍ ବି ନା ପଢ଼ାବାର। ନା ପଢ଼ା ହେଲା, ତୋର୍ ଘରେ ବହି ଅଛେ, ପଢ଼ି ନା ପାରୁ? ଘରେ ବହି ଥି କିଛି ନା ନ, ମୂର୍ଖାମ। ସବୁ ଅଛେ। ଏ ଭେଁସି। ଘରେ ବହି ଗଦା ହେଇଛେ ଡଲେ, ଆଉ ପଢ଼ବାର୍ କେତେବେଲେ ମନ୍ ନି, ଯେତେବେଲେ ଦେଖଲେ ଖାଲି ମୋବାଇଲ ଆଉ ଟିଭି। ଗାଧବୁ କେଁ ଆଜକା? ଯା। ହେଁ? କାଲ୍ ଗାଧେଇଥିଲୁ ଯେ, କାଲ୍ ଖାଇଥିଲୁ କି ନି ଖାଇ? ବାଦଲ ପାଗ କଲେ କାଁ ହେବା? ତୁଇ କାଲ୍ କହିଥିଲୁ, କାଲ୍ ଗାଧମି ଫେର୍ ବୋଲି। କିଏ କହିଲା? ଆଜି ଗାଧଲେ ବି କାଲ୍ ଗାଧା ପଡ଼ବା, କାଲ୍ ନାଇଁ ଗାଧଲେ ବି ଆଜି ଗାଧା ପଡ଼ବା। ଏନ୍ତା କହୁଛନ୍ତି। ବଞ୍ଚିବାର ମାନେ ତ ଭଲ ପାଇବା। ବନେ କରି ବର୍ଷା ହେତା ବେଲେ। ତୁମେ ପଢ଼ ବେଲେ ଗୀତ୍ କାଁ କରି ଗାଉଛ? ତୁଇ କାଁ ହେଲେ ଖେଲୁଛୁ? ହଁ, ତୁଇ ଖେଲୁଥିବୁ ଆର୍ ମୁଇଁ ରଡ଼ୁଥିମି। କେନ୍ଦ୍ର ସରକାର କେଉଁମାନଙ୍କୁ ନେଇ ଗଠିତ? କେନ୍ଦ୍ର ସରକାର ଫେର୍ କେନୁ ଅଛେ? କହ। କେନୁ ଅଛେ କେନ୍ଦ୍ର ସରକାର? ତୋର୍ ମୁଣେ ଅଛେ।